ସିଏମ୍ କିଷାନ ଯୋଜନାରେ ଆର୍ ଥରେ ପାଇବେ 2000 ଟଙ୍କା। ଆପଣ ଯଦି ହିତାଧିକାରୀ ହେ ବଏଲେ ଫେର୍ ଥରେ ପାଇବେ 2000 ଟଙ୍କା। ଆଉ ଗଲା ଥର ବି ଯେନ୍ମାନେ ଆପ୍ଲାଏ କରିଛନ୍, ସେମାନଙ୍କଟା ବି ଇହାଦେ ଆପ୍ରୁଭ୍ ହେଇଗଲାନ। ଆଉ ମୁଇଁ ଗୁଟେ ଆପଣମାନଙ୍କୁ ଲାଇଭ୍ ପ୍ରୋସେସ୍ କରିକରି ଦେଖେଇଦେମି ଯେ ଆପ୍ରୁଭ୍ଟା ବି କେନ୍ତା କରି ଚେକ୍ କରିପାରବେ ବୋଲିକରି। ଜାନବାର ଆଗରୁ ଆପଣମାନେ ଯଦି ଆମର୍ ଚ୍ୟାନେଲ୍କେ ନୂଆ ହେଇକରି ଆସିଛନ୍ ବଏଲେ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ। ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ଦେଖୁନ୍ ଆଜ୍ଞା, ଆପଣମାନେ ଯଦି ସିଏମ୍ କିଷାନ ଯୋଜନାରେ ଆପ୍ଲାଏ କରିଛନ୍ ବଏଲେ ଆପଣମାନେ ବି ପାଇପାରବେ ନେକ୍ସଟ ଥର 2000 ଟଙ୍କା। ତ 2000 ଟଙ୍କା କେନ୍ତା କରି ପାଇବେ? ଆପଣମାନେ ଯଦି ଆପ୍ଲାଏ କରିଛନ୍ ବଏଲେ ଆପ୍ରୁଭ୍ ହେଲେ ସିନେ ଆପଣମାନେ 2000 ଟଙ୍କା ପାଇବେ। ଆଉ ଯେନ୍ମାନେ ବି ଆପ୍ଲାଏ ଗଲା ଥର କରିଛନ୍, ସେମାନେ ବି ଇହାଦେ ଆପ୍ରୁଭ୍ ହେଇସାରିଲାନ। ଆଉ ଯେମାନଙ୍କଟା ଆପ୍ରୁଭ୍ ହେଇଛେ, ମୁଇଁ ଗୁଟେ ଆପଣମାନଙ୍କୁ ଲାଇଭ୍ ପ୍ରୋସେସ୍ ଦେଖେଇଦେମି, କେଭେ କରିଦେଲେ, କାଣା କରିଦେଲେ, ଆଉ କେନ୍ତା କରି ଚେକ୍ କରବେ ଆପ୍ରୁଭ୍ ହେଲାନ ବୋଲିକରି। ଆଉ ଯଦି ବି ନି ଆପ୍ରୁଭ୍ ହେବାର୍ ତେଲ୍, ଆଉ ସେମାନେ କେନ୍ତା କରି ଆପ୍ରୁଭ୍ କରାବେ, ସେ ଜିନିଷଟା ବି ମୁଇଁ ଆପଣମାନଙ୍କୁ ଦେଖାମି। ପହଲା ତ ଆପଣମାନେ ଗୁଗୁଲ୍ ନିକେ ପଲେଇ ଆସବେ, ଯେନ୍ସି ଗୁଟେ ବ୍ରାଉଜର୍କେ ଓପନ୍ କରିଦେଇକରି, ଆଉ ଏଇ ଜାଗାରେ ଲେଖିଦେବେ, ସିଏମ୍ କିଷାନ ବୋଲିକରି ଲେଖିଦେବେ। ଉପରେ ଉପରେ ଯେନ୍ ଲିଙ୍କଟା ଆସବା, ସେ ଲିଙ୍କକେ ଆପଣମାନେ ଛିଦେବେ। ହେଲା, ସେ ଲିଙ୍କକେ ଆପଣମାନେ ଛିଦେବେ। ଆଉ ଛି ଦେଇ ସାରିଲା ପରେ ଆପଣମାନଙ୍କୁ ସିଏମ୍ କିଷାନର ଅଫିସିଆଲ୍ ୱେବସାଇଟ୍କେ ନେଇ ଆନବା। ଆଉ ଅଫିସିଆଲ୍ ସାଇଟ୍କେ ଆସି ସାରିଲା ପରେ ଆପଣମାନଙ୍କୁ ଇନ କେତନି କେତେ ଅପସନ୍ ମାନେ ଦେଖାବା, ସିଏମ୍ କିଷାନର ଗାଇଡ଼ଲାଇନ୍ ବି ଦେଖାବା। ତ ଆପଣମାନେ ଯେନ୍ ଆପ୍ଲାଏ କରିଛନ୍ଟା କେତେ ଦୂର କାଣା ଗଲାନ ଦେଖବାର୍ ଲାଗି ହେଲେ ଆପଣମାନେ କାଣା କରବେ, ଭୁଜନି ଆଡ଼େ ଯେନ୍ ଅଛି ସ୍ଥିତି ଯାଞ୍ଚ କରନ୍ତୁ। ଦେଖୁନ୍, ଭୁଜନି ଆଡ଼େ ଯେନ୍ ଅଛେ ସ୍ଥିତି ଯାଞ୍ଚ କରନ୍ତୁ, ମୁଇଁ ଆପଣମାନଙ୍କୁ ସିଧାସଳଖ ଦେଖେଇ ଦଉଛେଁ। ଇ ଯେନ୍ ସ୍ଥିତି ଯାଞ୍ଚ କରନ୍ତୁ ଅଛି, ଇ ଜାଗାରେ କାଣା କରବେ, ଆପଣମାନେ କ୍ଲିକ୍ କରିଦେବେ। କ୍ଲିକ୍ କରି ସାରିଲା ପରେ ଇନ ଆପଣମାନଙ୍କୁ ଲେଖିଦେଇଛେ ଏଣ୍ଟର ଆଧାର ନମ୍ବର ବୋଲିକି ଲେଖିଦେଇଛେ, ନି ହେଲେ ତ ଟୋକନ୍ ନମ୍ବର ଅଛି ବୋଲେ ଆପଣମାନଙ୍କୁ ଟୋକନ୍ ନମ୍ବର ବି ମାଗିଛେ। ଇ ଜାଗାରେ ଆଧାର ନମ୍ବର ଦେଇଦେବେ। ଆଉ ଆଧାର ନମ୍ବର ଦେଇ ସାରିଲା ପରେ ଇ ଜାଗାରେ ଯେନ୍ ଭୁଜନି ଆଡ଼େ ଶୋ ଅପସନ୍ଟା ଅଛି, ଇ ଶୋ ନ ଆପଣମାନେ କ୍ଲିକ୍ କରିଦେବେ। ମୁଇଁ ଗୁଟେ ଆଧାର ନମ୍ବର ଦେଇକରି, ଯେନ୍ଟା କରିଛେଁ ଗଲା ଥର, ସେ ଆଧାର ନମ୍ବର ଦେଇକରି ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ଆଧାର ନମ୍ବର ଦେଇକରି ଲଗ୍ଇନ୍ କରିସାରିଲା ପରେ ଇ ଜାଗାରେ ସବୁଟା କମ୍ପ୍ଲିଟ୍ ହେଇକରି, ସବୁ କମ୍ପ୍ଲିଟ୍ କରିକରି ଇ ଜାଗାରେ ଆପଣମାନଙ୍କୁ ଦେଖିପାରୁଥିବେ, ସବୁ ଏପ୍ରୁଭ୍ ହେଇସାରିଲାନ। ହେଲା, ଇ ଜାଗାରେ ସବୁ ଏପ୍ରୁଭ୍ ହେଇସାରିଲାନ। ତ ପହେଲାନୁ ଯଦି ଆପଣମାନେ ଆପ୍ଲିକେସନ୍ ଫର୍ମ ଆପ୍ଲାଏ କରିଛନ୍ ବୋଲେ ଇ ଜାଗାରେ ଆପଣମାନଙ୍କୁ ଦେଖେଇଦେବା ଆପ୍ଲିକେସନ୍ ଫର୍ମ କମ୍ପ୍ଲିଟେଡ୍ ବୋଲିକରି। ହେଲା, ଯେତେବେଲେ ଆପଣମାନେ ଆପ୍ଲାଏ କରିଛନ୍, ଇ ଜାଗାରେ ଆପଣମାନଙ୍କୁ ଆପ୍ଲିକେସନ୍ ଫର୍ମ କମ୍ପ୍ଲିଟେଡ୍ ବୋଲିକରି ଦେଖେଇଦେସି। ଆଉ ଯେତେବେଲେ ଆପ୍ଲିକେସନ୍ ଫର୍ମ ଆପଣମାନେ କମ୍ପ୍ଲିଟ୍ କରିସାରିଛନ୍, ତାର୍ପରେ କାଣା କରବେ? କମ୍ପ୍ଲିଟ୍ କରିସାରିଲା ପରେ ଆପଣମାନେ ସିଧାସଳଖ ବ୍ଲକ୍କେ ପଲେଇ ଯିବେ ଆଉ ଇ ବିଏଲ୍ଡବ୍ଲ୍ୟୁ ନ ଏପ୍ରୁଭ୍ କରିଦେବେ। ଆପଣମାନଙ୍କଟା ଯଦି ଏପ୍ରୁଭ୍ ନି ହେ ବୋଲେ ସିଧାସଳଖ ଯାଇକରି ବିଏଲ୍ଡବ୍ଲ୍ୟୁ ନ ଏପ୍ରୁଭ୍ କରିଦେବେ। ତ ଇଟା ଦେଖିପାରୁଥିବେ, ବିଏଲ୍ଡବ୍ଲ୍ୟୁ ନ ଏପ୍ରୁଭ୍ ହେଇଗଲା। ଆଉ ବିଏଲ୍ଡବ୍ଲ୍ୟୁ ନ ଏପ୍ରୁଭ୍ ହେଇଗଲେ, ବିଏଲ୍ଡବ୍ଲ୍ୟୁ ନ ଏପ୍ରୁଭ୍ ହେଇସାରିଲା ପରେ ସିଧାସଳଖ ବ୍ଲକ୍ ଭେରିଫିକେସନ୍ ହେଇଯିବା। ଆଉ ବ୍ଲକ୍ ଭେରିଫିକେସନ୍ ହେଇଗଲା ପରେ ଡିଷ୍ଟ୍ରିକ୍ଟ ଭେରିଫିକେସନ୍, ଡିଷ୍ଟ୍ରିକ୍ଟ ଭେରିଫିକେସନ୍ ସରିଗଲା ପରେ କଲେକ୍ଟର ଭେରିଫିକେସନ୍ କମ୍ପ୍ଲିଟେଡ୍ ଲେଖ୍ବା। ଆଉ ଏତ୍କି ଜିନିଷ୍ ସରିଗଲା ପରେ ଆପଣମାନଙ୍କୁ ଆଉ କିଛି କରାକେ ନାଇଁ ପଡ଼େ। ଇ ଜାଗାରେ ଆପଣମାନେ ଦେଖିପାରୁଥିବେ, ଷ୍ଟେଟ୍ ଭେରିଫିକେସନ୍ ବୋଲିକରି ଲେଖା ହେଇଛେ। ଷ୍ଟେଟ୍ ଭେରିଫିକେସନ୍ ବୋଲିକରି ଯେନ୍ ଲେଖା ହେଇଛେ, ଆପଣମାନଙ୍କୁ ଇଟା କିଛି କରା ନି ପଡ଼େ। ଇ ଜାଗାରେ ଆପଣମାନଙ୍କୁ କାଣା କରା ପଡ଼ବା? ଖାଲି ଆପ୍ଲିକେସନ୍ ଫର୍ମ ଆପଣମାନେ ଫିଲ୍ଅପ୍ କରିଦେଇକରି ସବମିଟ୍ କରିସାରିଲା ପରେ ସିଧାସଳଖ ବିଏଡବ୍ଲ୍ୟୁ ନିକେ ଯାଇକରି ଆପଣମାନେ ଏପ୍ରୁଭ୍ କରିଦେବାର ଅଛେ। ବିଏଡବ୍ଲ୍ୟୁ ନୁ ଏପ୍ରୁଭ୍ କରିସାରିଲେ ବାକି ଯେନ୍ ବାକିଟା ରହିଯିବେ, ଇଟା automatically block level, district level, collector level, ଇ ସବୁ ମାନେ ଏପ୍ରୁଭ୍ କରିଦେବେ। ତାପରେ ଯେତେବେଲେ ଷ୍ଟେଟ୍ ଲେଭେଲ୍କେ ପଲେଇ ଆଇବା, ଇନେ ଏପ୍ରୁଭ୍ ହେଇସାରିଲେ ଆପଣମାନଙ୍କରଟା ସିଧାସଳଖ ପଇସା ପଡ଼ବା। ଇଟା ହେଇସାରିଲା ପରେ ଆପଣମାନଙ୍କରଟା ସିଧାସଳଖ ତଲକେ ତଲ୍ ଦେଖେଇଦେବା। ଯଦି ପେମେଣ୍ଟ ପାଇବେ ବୋଇଲେ ପେମେଣ୍ଟର ପ୍ରୋସେସ୍ ସବୁ ଦେଖେଇଦେବା। ହେଲା, କେତେ ତାରିଖ ଏପ୍ରୁଭ୍ ହେଲା, ସେ ଜିନିଷଟା ବି ଦେଖେଇଦେବା। ଇଟା ମୁଇଁ ଯେନ୍ଟା ଆପ୍ଲାଏ କରିଥିଲି, ସେଟା ଇଟା ସବୁ ଭେରିଫିକେସନ୍ ହେଇସାରିଲାନ। ତ ଆପଣମାନେ ଜାନିପାରଲେ କେନ୍ତା କରି ସ୍ଥିତି ଯାଞ୍ଚ କରବେ ଆଉ ଷ୍ଟାଟସ୍ଟା ଚେକ୍ କରବେ, ଆଉ ଚେକ୍ କରି ସାରିଲା ପରେ ଯଦି କେନ କେନ୍ତା କରି ଏପ୍ରୁଭ୍ କରା ପଡ଼ବା, ସେଟା ଜାନିପାରଲେ ବୋଲେ ଯଦି ଠିକ୍ ସେ ବୁଝିପାରିଲେ ବୋଇଲେ ଆପଣମାନେ ଆମର ଭିଡ଼ିଓ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେବେ।